ବଡ଼ମାନଙ୍କୁ ମୋର୍ ନମସ୍କାର, ସାନମାନଙ୍କୁ ମୋର୍ ଭଲ ପାଇବା। ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ଭଲ୍ ଅଛୁଁ। ଆଉ ଆଜକା ଦିନ ହଉଛେ ଶନିବାର ଦିନେ, 11 ତାରିଖ, ମାର୍ଚ୍ଚ ମାସ। ତ ମୁଇଁ ବହୁତ ଦିନ ହେଲା ବ୍ଲଗ୍ ନି ବନଉଥାଇ, ବହୁତ ଦିନର ପରେ ବ୍ଲଗ୍ ବନଉଛେଁ। ଆପଣମାନକେ କେନ୍ତା ଲାଗୁଛେ ମୋର୍ ବ୍ଲଗ୍, ପ୍ଲିଜ୍ ମତେ କମେଣ୍ଟରେ ଜନାବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଯଦି ଭଲ୍ ଲାଗବା ମୋର୍ ବ୍ଲଗ୍ ବେଲେ। ଆଉ ଯଦି ଭଲ୍ ଆପଣମାନକେ ନି ଲାଗବାର ବେଲେ ବି ମତେ କମେଣ୍ଟରେ ଆପଣମାନେ ଜନାବେ, ଯେନ୍ଟା କି ମୁଇଁ ଜାନିପାରବି କି କେନ୍ ଜିନିଷଟା ଆପଣମାନକେ ଭଲ୍ ନି ଲାଗବା, ନେକ୍ସଟ ଟାଇମ୍ ମୁଇଁ ସେଟା ନି କରିକିରି ଦୁସରା ପ୍ରକାରେ ମୁଇଁ କରି ଦେଖିବି। ଆଉ ମୁଇଁ ତ ଯେତ୍କି ଜାନିଛେଁ ହେ ହିସାବରେ ବ୍ଲଗ୍ ବନଉଛେଁ। ଆଉ ଆପଣମାନକେ କେନ୍ତା ଲାଗୁଛେ ମୋର୍ ବ୍ଲଗ୍, ମତେ କମେଣ୍ଟରେ ଜନାବେ ବେଲେ ସିନା ମୁଇଁ ଜାନିପାରବି। ଦେଖୁନ୍ ମୋର୍ ମେହେନ୍ଦି କେନ୍ତା ମାଖିଛେଁ ଯେ। ଭଲ୍ ହେଇଛେ କି ନି କହେବେ। ଟ୍ରାଏ ମାରି ଦେଖୁନ୍ ଇ ହାତେ ନେ, ଯଦି ଭଲ୍ ହେବା ବେଲେ ଦେଖମା। ତ ଫିର୍ ଦେଖୁନ୍, ମୁଇଁ ମେହେନ୍ଦି ମାଖି ପୁରା ସାରିଦେଲି। ଇ ଆଙ୍ଗ୍ଠିରଟା ଦେଖୁନ୍ ଛାଡ଼ିଗଲାନ, କାଏଁଯେ କି ଇ ଆଙ୍ଗ୍ଠି ୟୁଜ୍ କରିକିରି ଇ ହାତେ ମାଖ୍ଲି। ତ କେନ୍ତା ହେଇଛେ ଦେଖବେ, ଇଟା ଦେଖ ପୁରା ଲିଭି ଗଲାନ, କେନ୍ତା ହେଇଛେ ଯେ। ଦେଖୁନ୍, ଇଆଡ଼େ ଦେଖୁନ୍, ଇ ହାତରଟା ଡେବ୍ରି ହାତେ ଆଉ କେନ୍ତା ମାଖବ କହ? ଯଥା କଥା ଯାହା ହେଲା, ଆଜ୍ଞା ଆସିଲେ ବେଲେ ମଖେଇ ଦେବେ କହୁଥିଲି, ଆଜ୍ଞାର ଦେଖା ଦର୍ଶନ ନିନ। ଟାଇମ୍ ଦେଖ କେତେ ହେଲା ଯେ, 11:15 ହେଇଗଲାନ। ବହୁତ ଲେଟ୍ ହେଇଗଲାନ। ଟାଇମ୍ ଦେଖ 12 ବଜବା ଏଖିନ ଆଇଛନ୍ ଆଜ୍ଞା। ଚାଲୁନ୍ ଫେର୍ ଯିମା, ଗେଟ୍ ଖୋଲି ଆସ୍ମା। ମତେ ତ ଡର୍ ଲାଗ୍ସି, ଫିର୍ ବି ଯାଉଁ ଆଉ। ଗେଟ୍ ଖୁଲିକିରି ପଲେଇ ଆସ୍ଲି। ଆ ଦେଖ, ଆମର୍ ଘରର୍ ଭୂତ୍ କିଏ ଦିଶୁଛି? ଆ ଦେଖ, ଏଖେନ୍ ଆଉଛନ୍ ରାତିର୍ 12 ବଜି। କାହିଁ ଯାଇଥିଲ କହିଦିଅ ଟିକେ। ମୁଇଁ ଯାଇଥିଲି ମୋର୍ ଦାଦା ବିହାଘର୍ ନାଚିକା ଯେ। କାଲ୍‌କେ ଯିମୁ ସକାଲୁ ବର୍ତିଆ। କେନ୍‌କେ ଯିବ ବର୍ତିଆ? ତାଲମୁଣ୍ଡା। ତମର୍ ଦାଦା କି ତମର୍ ସାଙ୍ଗ? ମୁଇଁ ଭାବୁଛେଁ ତମର୍ ସାଙ୍ଗ କହିକିରି। ଦାଦା ହିଁ ସାଙ୍ଗ ହେ। ଦାଦା ହଉଛେ ସାଙ୍ଗ। ହଁ, ମୁଇଁ ବୁଲନ୍ତା ଲୋକ୍ ହେ। ଆଉ ଠାଠୁ? ମୁଁ ଘରେ କେବେ ନାଇଁ ରହେ। ଆଉ ଠାଠୁ? ମତେ ଘରେ ରହି ଭଲ୍ ନାଇଁ ଲାଗେ। ଆଉ?